ହାଏ ଫ୍ରେଣ୍ଡ, ନମସ୍କାର। ୱେଲକମ୍ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସୁପ୍ରିୟା ଏଲେକ୍ସ ହୋମ୍ କିଚେନ୍। ଆଜି ଆମେ ବନେଇବାକୁ ଯାଉଛୁଁ ଛେଲ୍ ଗୁଡ଼ ରେସିପି। ତ ଫାର୍ଷ୍ଟ ଆମେ କୁକର୍ରେ ପାଣି ନେମା, ପାଣିରେ କିଛି ଗରମ ମସଲା ପକାମା। ଫାର୍ଷ୍ଟ ତେଜପତ୍ର, ଛୋଟ ଇଲାଇଚି, ଦାଲଚିନି, ଲଙ୍ଗ, ବଡ଼ ଇଲାଇଚି, ଷ୍ଟାର ଆଉ ଗୋଲମରିଚ। ତାରପରେ ଏନେ ଦେମା ହଲ୍ଦି, ମିର୍ଚା ପାଉଡର ଆଉ ଟେଷ୍ଟ ଅନୁଯାୟୀ ନୁନ୍ ଦେମା, ଲୁଣ। ଛେଲ୍ ଗୁଡ଼ ଯେନ୍ କଟା ହେଇକି ରଖାଯାଇଥିଲା, ସେଟାକେ ତାରପରେ ଦେଇଦେମା। ଏବେ ଆମେ ଢକ୍କନ୍ ଢାକି କରି ପାଞ୍ଚରୁ ଛଅଟା ସିଟି ଆସବାର୍ ଯାଏଁ ରଖମା। ଫାର୍ଷ୍ଟ କଢ଼େଇରେ ତେଲ୍ ଗରମ କର୍ମା। ତେଲ୍ ଗରମ କରି ସାରଲା ପରେ ଆମେ ଏନେ ଛୋଟ ଛୋଟ କରି ତିନିଟା ପିଆଜ ନେଇଛେଁ, ସେ ତିନିଟା ପିଆଜକେ ଛୋଟ ଛୋଟ କରି କାଟିଛେଁ, ସେ ପିଆଜକେ ଏବେ ଆମେ ପକାମା। ପିଆଜର କଲର୍ ଆମର୍ ଚେଞ୍ଜ ହେଲାନ, ତ ଏଇନେ ଆମେ ଅଦା ରସୁଣ ପେଷ୍ଟ ଯେନ୍ ମୁଇଁ ଫାର୍ଷ୍ଟ କରିକି ରଖିଥିଲି, ସେଟା 2 ଚାମଚ ପକାଲି। ତ ଆମେ ଇନେ କିଛି ମସଲା ପକାମା। ତ ମୁଇଁ ପାଉଡର କରି ରଖିଥିନି ଧନିଆ ଜିରା ପାଉଡର, ସେଟା ମୁଇଁ ଦେଲି 1 ଚାମଚ, ଆଉ ଟିକେ ହଲ୍ଦି ପାଉଡର, ମିର୍ଚା ପାଉଡର। ଏଟାକେ ଟିକେ ପାନିରେ ଫାର୍ଷ୍ଟ 2 ମିନିଟ୍ର ଲାଗି ମିକ୍ସ କରି କରି ରଖିଦେଇଥିମା। ତାପରେ ଆମର୍ ଅଦା ଆଉ ଲେସୁନ୍, ପିଆଜ୍ ଟିକେ ବ୍ରାଉନ୍ କଲର୍ ହେଲା ପରେ ଇ ପେଷ୍ଟକେ ଆମେ ପକାମା। ଆଗରୁ ଯଦି ଏଇଟା ଗୁଣ୍ଡକେ ପେଷ୍ଟ ବନେଇକି ରଖିଥିମା, ତ ସେଟା ସଫ୍ଟ ହେବା। ସେଥିର୍ଲାଗି ପାଣିରେ ଏଟା ଗୁଣ୍ଡକୁ ପେଷ୍ଟ ବନା ହଉଛେ। ଆପଣମାନେ ଯଦି ଚାହିଁବେ ତ ଜିରା ଧନିଆକେ ପେଷ୍ଟ କରି ରଖିପାରିବେ, ନଚେତ୍ ଜିରା ଧନିଆର ପେଷ୍ଟ ବନେଇ ବି ପକାବେ ଗୋଟାଟାକେ। 2-3 ମିନିଟ୍ର ଲାଗି ଏଟାକେ ଆମେ ଭଲସେ ଭାଜ୍ମା, ଫ୍ରାଏ କର୍ମା। ଦେଖୁନ୍, ଏବେ ସେଠାନୁ ତେଲ୍ ବାହାରିଲା, ତ ଆମେ ଗୁଟେ ଟମାଟର ନେଇଛୁଁ, ଗୁଟେ ଟମାଟରକେ ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଥିନି। ଏଟାକେ ମିକ୍ସ କର୍ମା ଆଉ ଟେଷ୍ଟ ଅନୁଯାୟୀ ନୁନ୍ ଟିକେ ପକାମା। ଆପଣଙ୍କର ଟେଷ୍ଟର ହିସାବରେ ନୁନ୍ ପକାବେ। ଏଟାକେ ଟିକେ ଟାଇମ୍‌ର ଲାଗି ଢାଙ୍କିକରି ଛାଡ଼ିଦେମା, ଯେନ୍ଟାକି ଟମାଟର ଭଲରେ ପିଲିଯିବା। ଏବେ ଦେଖୁନ୍, ଆମର୍ ଟମାଟର ବେଲି ଆସ୍ଲାନ। ତ କୁକର୍ ଫାଷ୍ଟ ଆମେ ଦେଖମା ଯେ ଆମର୍ ମୁଇଁ ଛଅଟା ସିଟି ଦେଇଥିଲି, ଛଅଟା ସିଟି ପରେ ମୋର୍ ସେ ଗୋଡ଼ ସିଝିଛେ କି ନାଇଁ, ସେଟା ଚେକ୍ କର୍ମା। ଦେଖୁନ୍, ଏଇଟା କେତେ ବଢ଼ିଆ ସିଝିଛେ ନା। ପୁରା ବଢ଼ିଆ ସିଝିଛେ। ଏଠାନେ ମୁଇଁ ବିନା ସୁଢ଼ାରେ ସିଝେଇଛେ। ଏନେ ବେଶୀ ନାଇଁ, 5ରୁ 7 ମିନିଟ୍ ତକ୍ ଫୁଟେଇ ଦେବେ। ମସଲା ପୁରା ମାଂସରେ ପୁରା ମିକ୍ସ ହେଇଯିବ ଭଲରେ। 5ରୁ 7 ମିନିଟ୍ ହେଇଗଲାନ। ଏବେ ମୁଇଁ କିଛି ଧନିଆ ପତର୍ ପକେଇଦେମି। ଆପଣଙ୍କର୍ ପାଖେ ଯଦି ଅଛେ ତ ପକାବେ, ନାଇଁ ନି ପକାଲେ ବି ଚଲବା। ଆମର୍ ଛେଲ୍ ଗୁଡ଼ ରେସିପି ରେଡ଼ି।